ନମସ୍କାର, ଆସୁନ୍ ବନାମା ଏନ୍ତା ଟିଫିନ୍ ଗୁଟେ, ଯେନ୍ଟା କି ପିଲା ଛୁଆ ବି ପୁରା ପସନ୍ଦ କରବେ ଆର୍ ବଡ଼ ଲୋକ୍ ବି ଆମେ ଖେଇ ପାରମା, ଯେନ୍ଟା କି ଘରେ ଥିଲା ଜିନିଷ୍ରେ ବି ବନେଇ ହେବା ଆର୍ ବନାବାର୍ ଲାଗି ବି ଜଲ୍ଦି ହେବା, ଦେଖବାର୍ ଲାଗି ବି ସୁନ୍ଦର ବି ଦିଶୁଥିବା ଆର୍ ଖାଇବାର୍ ଲାଗି ବି ହେନ୍ତା ପୁରାପୁରି ବଢ଼ିଆ ଲାଗ୍ବା, ଯେନ୍ଟା କି ଜହ ବେଲ୍ ବି ନି ଲାଗେ। ଆମେ ହେନ୍ତା ଜିନିଷ୍ ଗୁଟେକେ ବନାମା। ଇଟା ମୁଇଁ ନେଇଛେଁ ଚୁଡ଼ା ଗୁଟେ ଗିନା, ଆଉ ଇଟାକେ ମୁଇଁ ଭଲ୍ କରି ଟିକେ ଧୁଇ ଧୁଆ ଦେନି ଦୁଇ ତିନି ଫୁଟ୍ ଟିକେ, ଯେନ୍ତା କି ଟିକେ ବୁତରିଲା ଭଳିଆ ବି ହେଇଯିବା। ଦୁଇ ତିନି ଫୁଟ୍ ଇଟା ଆମେ ଧୁଇଦେମା ବେଲେ ପୁରା ସଫା ଲାଗ୍ବା। ଯଦି ଗୁଡ଼ି ଗୁଡ଼ା ବେଲ୍ ବୁଲା ଥିବା ବେଲେ ତଲେ ପଡ଼ି ବି ଯିବା, ଆମେ ତାପରେ ଛାନିଦେମା। ତାପରେ ଏଟାକେ ମୁଇଁ ଛାନିଦେନି ଆର୍ ଗୁଟେ ଜାଗାରେ ରଖିଦେଲି। ତାପରେ ଇଟା ମୁଇଁ ଟୁଟି ଫୁଟି ଟିକେ ନେଇଛେଁ, ଯାର୍ ପାଖେ ଯଦି ଥିବା ବେଲେ ଲଗାବେ, ନାହେଲେ ନାଇଁ। ନାହେଲେ ଯଦି ନଡ଼ିଆ ଥିବା କି କିସମିସ୍ ଯଦି ପାଖେ ଥିବା ବେଲେ ବି ଲଗେଇ ପାରବେ। ତାପରେ ଇଟା ମୁଇଁ କାଜୁ କିସମିସ୍ ଟିକେ ନେଇଛେଁ, ବେଶୀ ନି ଦେବାର୍, ଅଧା ବାକି କିସମିସ୍ ନେଇଛେଁ, ବେଶୀ ବି କିସମିସ୍ ବି ନି ଥି। ଆର୍ କାଜୁ 10-12ଟା ହେବା ନେଇଛେଁ, ଯାର୍ ପାଖେ ଯଦି ଥିବା ବେଲେ ଲଗାବେ, ନାହେଲେ ଖାଲି କି ଟୁଟି ଫୁଟି ବି ଯେନ୍ ଦୁକାନ ମାନକେ ବି ମିଲୁଛେ, କି କିସମିସ୍ କି ନଡ଼ିଆ ଯଦି ଥିବା ବେଲେ ନଡ଼ିଆ ବି କାଟିକରି ବି ଲଗେଇ ପାରବେ। ତାପରେ ଏଟାକେ ମୁଇଁ ଛୋଟ୍ ଛୋଟ୍ କରି କାଟିଦେଲି। ସବୁବେଳେ ତ ଆମେ ଚୁଡ଼ାକେ କେତେ ପ୍ରକାରର ଜିନିଷ୍ ଖାଉଛୁଁ, ଚୁଡ଼ା ଉପମା ବନଉଛୁଁ, ତାପରେ ଚୁଡ଼ାକେ ଆଉ ଇଡଲି ବି ବନଉଛୁଁ, ଚକେଲ୍ ବି ବନଉଛୁଁ। ହେଲେ ଥରେ ଏନ୍ତା କରି ବନେଇ ଦେଖମା ବେଲେ ପିଲା ଛୁଆକେ ଆମେ ଟିଫିନ୍ ବି ଦେଇ ପାରମା, ବଡ଼ ଲୋକ୍ ବି ଆମେ ଖେଇ ପାରମା। ଦୁଇ ଚାରିଟା ଖେଇଦେଲେ ବି ପୁରା ପେଟ୍ ଭରିଯିବା। ଆର୍ ଏନ୍ତାଟା ଯଦି ଆମେ ବନେଇକରି ଛୁଆମାନକେ ଦେମା ବେଲେ ବିନା ସସ୍ରେ ବି ଆରାମସେ ଖେଇ ପାରବେ ଛୁଆମାନେ, କି ଦିନ ଗୁଟେ ରହିଲେ ବି କିଛି ପୁରା ଖରାପ ବି ନି ଲାଗେ। ତାପରେ ଏଇଟା ମୁଇଁ ସବୁକେ କାଜୁ ମାନକେ ଆରୁ ଦେଇଦେଲିନ। ତାପରେ ଏଇଟା ଚିନି ମୁଇଁ ଟିକେ ବାଇ ଦେଇ ଦଉଛେଁ, 2 ଚାମଚ ପାଖାପାଖି ହେବା, 2-2.5 ଚାମଚ ବାଇ ହେବା। ବେଶୀ ବି ପୁରା ଆମେ ମିଠା ନି କର୍ମା, ବେଶୀ ମିଠା କଲେ ବି ଭଲ୍ ନି ଲାଗେ, ଯେନ୍ତା ଟିକେ କମ୍ ଲାଗିଥିବା ହେନ୍ତା ଆମେ ଦେମା। ତାପରେ ଏଇଟା ମୁଇଁ ନୁନ୍ ଟିକେ ବାଇ ଦେଇଦେଲି, ଏଟାକେ ଆମେ ଭଲ୍ କରି ତାପରେ ମିଶେଇ ଦେମା। ତାପରେ ଏଟା ମୁଇଁ ଗୁରସ୍ ଟିକେ ବାଇ ଦେଇ ଦଉଛେଁ ଆର୍ ମିଶେଇ ଦଉଛେଁ। ଯେନ୍ ଯଦି ସାଧା ବି ସାନବେ ବେଲେ ବି ହେବା, ହେଲେ ଗୁରସ୍ ଟିକେ ଦେମା ବେଲେ ଗୁରସ୍ର ବାସ୍ନା ଚୁଡ଼ା ପୁରାପୁରି ବଢ଼ିଆ ଲାଗ୍ବା। ସବୁବେଲେ ତ ଆମେ କେତେ ପ୍ରକାର ଆମେ ଚୁଡ଼ାକେ ବନଉଛୁଁ, ଆର୍ ସବୁବେଲେ ଚୁଡ଼ା ଉପମା ବି ଖେଇ ଖେଇ କରି ବୋର୍ ବି ଲାଗୁଛେ, ଆର୍ ଛୁଆ ପିଲା ବି ପସନ୍ଦ ନି କରନ୍ ଚୁଡ଼ା ଉପମା ଖାଏବାର୍ ଲାଗି। ବେଲେ ଆମେ ଏନ୍ତା କରି ଯଦି ବନେଇ କରି ଛୁଆ ପିଲାକେ ଦେମା ବେଲେ ଛୁଆ ପିଲା ବି ଆରାମସେ ପୁରା ଖୁସିରେ ଖାଏବେ, ଆର୍ ଟିଫିନ୍ ବନେଇ କରି ବି ଆମେ ଦେଇ ପାରମା। ତାପରେ ଏଇଟା ମୁଇଁ ଭଲ୍ କରି ସାନିଦେନି ଗୁରସ୍ ଦେଇକରି, ବେଶୀ ପୁରା ଆମେ ସୁଖା ନି କର୍ମା କି ପୁରାପୁରି ପତଲା ବି ନି କର୍ମା। ତାପରେ ଏଇଟା ମୁଇଁ ନେଇଛେଁ ଅପେ ପେନ୍ ଗୁଟେ, ଯାର୍ ପାଖେ ଥିବା ବେଲେ ଏନ୍ତା ଥି କରବେ, ନାଇଁ ହେଲେ ଚୁଡ଼ାକେ ଏନ୍ତା ଜାଲି ଥିଲା ଥାଲି ଗୁଟେ ଟିକେ ଷ୍ଟିମ୍ ସିଝେଇ ଦେବେ, ଆର୍ ତାପରେ ନାଇଁ ହେଲେ ଟିକେ ଭାଜି ଦେବେ ତାୱାରେ, କି ତାୱାରେ ବି ନାଇଁ ହେଲେ ଏନ୍ତା ଛୋଟ୍ ଛୋଟ୍ ଟିକି ବାଇ ବଲ୍ ବଲ୍ ବାଇ କରବେ ଆରୁ କରବେ ବେଲେ ବି ହେବା। ହେଲେ ଏନ୍ତା କରି ଯଦି ଆମେ ଅପେ ପେନ୍ରେ ବନାମା ବେଲେ ସୁନ୍ଦର ବି ଦିଶୁଥିବା, ଆର୍ ଛୁଆମାନେ ବି ଦେଖିକରି ଖୁସିରେ ପୁରା ଖେଇ ପାରବେ, ଆର୍ ବନାବାର୍ ଲାଗି ବି ଏଇଟା ଆମର ଜଲ୍ଦି ବି ହେଇପାରବା, ଆର୍ ସବୁଆଡ଼େ ଲାଲ୍ ବି ସମାନ ହିସାବେ ହେବା। ସବୁଥି ଏଇଟା ମୁଇଁ ଗୁଟେ ଗୁଟେ ବଲ୍ ଦେଇଦେଲି। ଦେଇ ସାରିଲା ପରେ ଏଇଟା ମୁଇଁ ଗ୍ୟାସ୍କେ ଜଲେଇଦେଲି, ଢକନ୍ ଟିକେ ଢାବିଦେମା ବେଲେ ଟିକେ ସିଝିଲା ବାଇ ହେବା, କଞ୍ଚା କଞ୍ଚା ନି ଲାଗେନ ଭିତରେ। ତାପରେ ଆମେ 4-5 ମିନିଟ୍ ଟିକେ ଲାଲ୍ ହେବାର୍ ଲାଗି ଦେମା। ଟିକେ ମଝିରଟା ଟିକେ ବେଶୀ ଲାଲ୍ ହେଇଯାଇଛେ, ଟିକେ ମଝିରଟା ଟିକେ ଜଲ୍ଦି ହେଇଯାଏସି, ହେଥିର୍ ଲାଗି ଟିକେ ବେଶୀ ଲାଲ୍ ହେଇଗଲା। ତାପରେ ଏଟାକେ ଆମେ ଉଲ୍ଟି ଦେମା। ବେଶୀ ବି ନି ପୋଡ଼ି ମଝିଟା, ବୋଇଲେ ମଝିଟା ଟିକେ ବେଶୀ ଗରମ ହେସି, ହେଥିର୍ ଲାଗି ଟିକେ ବେଶୀ ଟିକେ ଲାଲ୍ ହେଇଯାଏସି। ଯେନ୍ ଯଦି ଆଘୁ ବାହାର କରି କରି ଉଲ୍ଟେଇ ଦେବେ ବୋଇଲେ ବି ହେବା। ତାପରେ ଏଇଟା ମୁଇଁ ସବୁକେ ଉଲ୍ଟେଇ ଦେନି। ଫେର୍ ପାରେ ଆଉ ଗୁଟେ ଫାଲ୍, ଫେର୍ ପାରେ 3-4 ମିନିଟ୍ ତକ୍ ଟିକେ ହେବାର୍ ଲାଗି ଦେମା। ଏଇଟା ଆମର ବନାବାର୍ ଲାଗି ବେଶୀ ବେଲ୍ ବି ନି ଲାଗେ, ଆରୁ ବେଶୀ ଆମର ଜିନିଷ୍ ବି ନି ଲାଗେ, ଯେନ୍ଟା କି ଘରେ ଥିଲା ଆମେ ଜିନିଷ୍ରେ ବି ଆମେ ଏନ୍ତା କରି ବନେଇ ପାରମା, ଆର୍ ଛୁଆ ପିଲାକେ ଆମେ ଟିଫିନ୍ରେ ଦେଇ ପାରମା। ଦେଖୁନ୍, କେନ୍ତା ସବୁଆଡ଼େ କେନ୍ତା ସୁନ୍ଦର ହେଇକରି ଲାଲ୍ ଲାଲ୍ ହେଇଗଲା, ଆର୍ କେନ୍ତା ପୁରା ବଢ଼ିଆ ବି ସୁନ୍ଦର ବି ଦିଶୁଛେ ସବୁ ବଲ୍ ମାନେ। ଯେନ୍ମାନେ ଯଦି ମୋର୍ ଭିଡ଼ିଓକେ ଦେଖୁଛନ୍ ବୋଇଲେ ପ୍ଲିଜ୍, ଯାହାକେ ଯଦି ପସନ୍ଦ ଲାଗୁଛେ ବୋଇଲେ ପ୍ଲିଜ୍ କମେଣ୍ଟ ଗୁଟେ କରବେ, ମତେ ଖୁସି ବି ଲାଗ୍ବା, ଆର୍ ଆଗ୍କେ ଆର୍ ନୂଆ ନୂଆ ଜିନିଷ୍ ବନାବାର୍ ଲାଗି ବି ଇଚ୍ଛା ଲାଗ୍ବା। ତାପରେ ଟିକେ ଯେନ୍ଟା ମୁଇଁ ଲାଲ୍ ଟିକେ କମ୍ ହେଲାଟା ଟିକେ ଫେର୍ ପାରେ ମଝିରେ ମୁଇଁ ଏଇଟା ଦେଇଦେଲି, ଟିକେ ଟିକେ ଲାଲ୍ ହେଲେ ଭଲ୍ ଲାଗ୍ବା ବୋଲିକରି। ବେଶୀ ବି ଅତି ପୁରା ଆମେ ଲାଲ୍ ନି କର୍ମା, ଟିକେ ସିଝିଗଲେ ବି ଭଲ୍ ଲାଗ୍ବା, ଖାଲି କଞ୍ଚା ନି ଲାଗ୍ବାର ଅଛେ ଖାଲି। ତାପରେ ଏଟାକେ ହେଇ ସାରିଲା ପରେ ମୁଇଁ ଏଟାକେ ଗୁଟେ ପ୍ଲେଟ୍ରେ ରୁଗିଦେଲି। ତାପରେ ବାକିଟା ଥିଲା ଯେ ମୁଇଁ ଫେର୍ ପାରିଟା କରିଦଉଛେଁ। ଆର୍ ବାକିଟା ଆରୁ ବେଶୀ ନି ହେଇନ, ଚାର୍ ପାଞ୍ଚଟା ବି ହେଲା। ତାୱାରେ ଯଦି ଏନ୍ତା କରବେ ବୋଲେ ବି ହେବା, ଯାହାର ପାଖେ ଯଦି ଅପେ ନି ଥିବା ବୋଲେ ତାୱାରେ ବି କରିପାରବେ। ତାପରେ ଏଟାକେ ଫେର୍ ପାରେ ମୁଇଁ ଢାବି ଦେଲି ଆରୁ ହେବା ଲାଗି ଦେଲି। ଦେଖୁନ୍ କେନ୍ତା ପୁରା ବଢ଼ିଆ ଦିଶୁଛେ, ସୁନ୍ଦର ବି ଦିଶୁଛେ। ଏନ୍ତା କରି ଆମେ ବନେଇକରି ଛୁଆମାନକେ ଟିଫିନ୍ରେ ବି ସ୍କୁଲ୍ ନେଇ ପାରବେ, ଦେମା ବୋଲେ ବିନା ସସ୍ରେ ବି ଖେଇ ପାରବେ। ଆର୍ ଯେନ୍ ଗୁଲାପତି ଆମର୍ ଲାଗିଛେ ଯେ କାଜୁ କତରି, ହେଥିର୍ ଲାଗି ଦେଖିକରି ଛୁଆ ପିଲା ଆରାମସେ ଖୁସିରେ ବି ଖାଇବେ। ଦେଖବାକେ ବି ସୁନ୍ଦର ଦିଶୁଥିବା ଆର୍ ଖାଇବା ଲାଗି ବି ପୁରାପୁରି ବଢ଼ିଆ ଲାଗ୍ବା। ବେଶୀ ମିଠା ବି ନି ଲାଗେ କି ବେଶୀ ନୁନିଆ ବି ନି ଲାଗେ, କମ୍ ଜିନିଷ୍ରେ ବି ଆମର୍ ବନି ପାରବା। ଭିତରେ ବି କଞ୍ଚା ବି ନି ରହିନି, କେନ୍ତା ପୁରା ବଢ଼ିଆ ସେ ସିଝିଛେ। ଏନ୍ତା କରି ବନେଇ ଦେଖିବେ ଆରୁ ଯାହାକେ ଯଦି ଭଲ୍ ଲାଗ୍ବା ବୋଲେ କମେଣ୍ଟ ଗୁଟେ ପ୍ଲିଜ୍ କରବେ, ମତେ କରବାର୍ ଲାଗି ଯେନ୍ତା କି ଆଗ୍କେ ଟିକେ ଖୁସି ଲାଗ୍ବା। ଦେଖୁନ୍ କେନ୍ତା ପୁରା ବଢ଼ିଆ ଦିଶୁଛେ। ଏନ୍ତା କରି ବନାବେ ଆର୍ ପ୍ଲିଜ୍ କମେଣ୍ଟ ଗୁଟେ କରବେ।